ନମସ୍ତେ, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ସମସ୍ତେ ଭଲ୍ ଅଛୁ, ମସ୍ତ ଅଛୁ। ଗଲା ଭିଡିଓ ଯେନ୍ମାନେ ଦେଖିଛନ୍, ସେମାନେ ଯାଇକରି ଇ ଭିଡିଓ ଦେଖିବେ ବେଲେ କାମରେ ଆସବା। ଯଦି ନାଇଁ ଦେଖବାର ବେଲେ ସେ ଭିଡିଓ ପହଲା ଯାଇକରି ଦେଖନ୍, ତାପରେ ଯାଇକରି ଇ ଭିଡିଓଟା ଦେଖିବେ। ତ ଚାଲନ୍, ଆଜିର ଛୋଟି ଭ୍ଲଗ୍ ଭିଡିଓଟେ ଷ୍ଟାର୍ଟ କର୍ମା। ଆରୁ ଯଦି ଭିଡିଓ ଭଲ୍ ଲାଗ୍ବା, ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆରୁ ଏନ୍ତେ ଆମର ଭିଡିଓ ଦେଖୁଥିବେ। ତ ଚାଲନ୍ ଫିର୍ ଆଜ୍ ଭିଡିଓ ଷ୍ଟାର୍ଟ କର୍ମା, ଷ୍ଟାର୍ଟ କର୍ମା। ହଁ? ଖିଚି ପିଚି ନାଇଁ, ହେନ୍ତା ଥିଲା ନା, ଇ ଏନ୍ତା କରିଥିଲା ନା। ହେ, ଝରକାର କ୍ଲିପ୍ ଛନ ଘିଚି ଦିଅ ତ। ତ ଚାଲନ୍, ଆଚାର ପାଗମା। ସୋ ଫ୍ରେଣ୍ଡସ୍, ଏବେ ଆମେ ପାଗମୁ ଆଚାର, ଯେନ୍ଟା କି ତେତେଲ୍ ଆର୍ ମୁନଗାର ଆଚାର। ତ ମୁଇଁ ତେତେଲ୍ ଇଟା କିନି ମୁନଗା, ଯେନ୍ଟା କି ମୁଇଁ କାଟି କରି, ସିଝେଇ କରି, ଶୁଖେଇ ଦେଇଥିଲି। ଆର୍ ଟିକେ ଶୁଖିଥିତା, ଲେକିନ୍ କାଁ କରବ, ଶୁଖି ନାଇଁ ପାରଲା, ତ ଆଜି ହିଁ ପାଗି ଦେମା। ଚାଲ, कोई बात नहीं। ଇଟା ଆଚାର ଲାଗି କାଟଲି, ନୁନ୍ ଟିକେ ଦେଇକରି ସିଝାଲି, ସିଝେଇ କରି ଶୁଖାଲି। ଆରୁ ଇଟାର ପୁରା ଯେନ୍ ପାଏନ୍ ନାଇଁ ଥିସି କେଁ, ପାଏନ୍ଟା ପୁରା ଶୁଖବାର୍ ତକ୍ ବଲ ତ ଏଟାକେ ଶୁଖାଲି। ତାର୍ ପରେ କିନି ତେତେଲ୍ ବି ଇନ ଚୁପି କରି, ସେଟାକେ ଧୁଇ କରି, ହେଥିର୍ ତ କହିଲି ଗଲା ଭିଡିଓ ଦେଖିବ ବୋଇଲେ ଯେ ଜାନବ ବୋଇଲେ, ଚୁପି କରି ଧୁଇ କରି ଏଟାକେ ନି ଶୁଖେଇଥିଲି। ଆଉ ଏଟା କିନି ମିର୍ଚା, ଇଟା ବି ଶୁଖେଇଥିଲି, ଇଟାର ବି ପାଉଡର ବନବା ଆଚାରରେ ଦେବାର୍ ଲାଗି, ଆର୍ କିଛି ବଚଲାଟା ଆମେ ଖାଏମୁ ଆରୁ। ତ ଇନ ମୁଇଁ ନୂଆ ଚୁଇଲା ଜଲେଇଛେଁ, ବହୁତ ଭଲ୍ ଜଲୁଛେ, ବାକି କେନ୍ତା କୁହୁଲି ବାକି ନାଇଁ ଯେ। ଆଜ୍ ଦିନ ବି ଭଲ୍, ତ ହେଥିର୍ ଲାଗି ମୁଇଁ ଭାବଲି ଚାଲ ଆଜ୍ ଶୁଭାରମ୍ଭ କର୍ମା ନୂଆ ଚୁଇଲର। ଇ ଚୁଇଲରେ କେତେ ବଢ଼ିଆ ସେ ଜଲୁଛେ। ଇନ କିନି ମୁଇଁ ମସଲା ଲାଗି ଜିରା, ଧନିଆ, ମେଥି, ସୋରଷୋ, ପାନ୍ ମୁହୁରି ନେଇଛେ, ଏଟାକେ ମୁଇଁ ଭାଜମି। ଆଉ ଏଟାର ଗୁଣ୍ଡ ବନାମି। ଆର୍ ଚିନିରେ ପାଗମି। ଟିକେ ଲୋଭି ଲୋକ୍ କିନି, କଞ୍ଜୁସ୍ ମାନେ, ଗୁଡ଼ ତ ମିଲେ ନାଇଁ। 40 ଟଙ୍କା ଦେଇ ଚିନି କେଜି କାଏଁ ଯେ ନାଇଁ ଆନବାର୍, ଗୁଡ଼ କାଏଁ ଯେ ଆନବ? 80 ଟଙ୍କା ବାଗି ଲାଗ୍ସି। ତ କାଲକେ ତକ୍ ୱେଟ୍ ନାଇଁ କରେ ନା ମୁଇଁ। ସବୁ ମସଲାକେ ମୁଇଁ ଏଖା ସାଙ୍ଗେ ଦେଇଦେନି, କେନ୍ଥିର୍ ଲାଗି ଜିରା ଆର୍ ଧନିଆ କିନି ଅଲରେଡ଼ି ମୋରଟା ଭାଜଲାଟା ଅଛେ, ତ ବସ୍ ଖାଲି ଗରମ କରିଦଉଛେଁ। ମେଥି ବି ଭାଜିଛେଁ, ପାନମୁହୁରି ବି ଭାଜିଛେଁ, ସୋରଷୋ ଖାଲି, ହଁ, ସୋରଷୋ ବି ଭାଜିଛେଁ, ସବୁ ଭାଜଲାଟା, ହେଥିର୍ ଲାଗି ଏଖା ମୁଇଁ ଟିକେ ଗରମ କରିଦଉଛେଁ। ଆଉ ଇଟାକେ ଗ୍ରାଇଣ୍ଡରରେ ପିସିଦେମି। ହାତେ କିଏ କୁଟୁଛେ ଆଏଜକାଲ୍ କହ? ମୁଇଁ ତ ସବୁ ଜିନିଷ୍ ଗ୍ରାଇଣ୍ଡର ଉପରେ ଛାଡ଼ି ଦେଇଛେଁ, ସେ ସବୁ କରିଦେସି। ତାପରେ ଇନ ଦେବ୍ ପଲେଇ ଗଲେ ସାମାନ ବୁଲାବାର୍ ଲାଗି, ଯେତେ ସାମାନ ଥିସି ସନ୍ଧ୍ୟା ଟାଇମ୍ରେ ବୁଲେଇ ନେସନ୍। ଆର୍ ଇନ ମୁଇଁ ମିର୍ଚା ଦୁରା କିନି ଭାଜୁଛେଁ, ଆର୍ ଇଟାକେ କରମି ମୁଇଁ ଗୁଣ୍ଡ। ଶୁଖାଲାଟା ବଲ ତ ଶୁଖା ଅଛି, ଫିର୍ ବି ଟିକେ ଭାଜି ଦଉଛେଁ। ଇଟା କିନି କଲର୍ ମିର୍ଚା, ଯେନ୍ଟା କି ଭଜା ମିର୍ଚା ନାଇଁ କେଁ, ଯେନ୍ଟା ରାଗ୍ ନାଇଁ କରେ, ଆମେ ତେଲେ ଛାନି ଛାନି କରି ଖାଏସୁଁ, ତାପରେ ବେସନରେ ଡୁବେଇ ଡୁବେଇ କରି ଛାନି ଛାନି କରି ଖାଏସୁଁ, ହେଇଟା। ଲେକିନ୍ କୁହଲାରେ କିନି ମୋର୍ ପୁରା ଆଁଖ୍ ଜଲି ଯାଉଥିଲା, ଆଖି ଜଲି ଯାଉଥିଲା। ତ ଇନ କିନି ସବୁ ମିର୍ଚାକେ ମୁଇଁ ଭାଜି ଦେମି, ଆର୍ ମିର୍ଚାର ମୁଇଁ କରିଦେମି ଗୁଣ୍ଡ। ତ କିଛି ବି ଯଦି ଆମେ ଖାଏସୁଁ, ସେନ କିନି ଇଟା ଚିଲି ଫ୍ଲେକ୍ସର କାମ୍ କରସି। ଦେଖ, ଆମେ ଯଦି ଧର, ଚାଟ୍ ଉପରେ ଟିକେ ଭୁରଭୁରେ କରି ଖାଇ ପାରମା, କି କେନ୍ ତୁନ୍ରେ ଯଦି ଟିକେ ଫିକା ଫିକା ଲାଗୁଥିବା, ସେନ ଟିକେ ଭୁରଭୁରେ କରି ଖାଇ ପାରମା। ତାପରେ ତରବୁଜ ମାନେ ଖାଉଛୁଁ, କାକେର୍ ମାନେ ଖାଉଛୁଁ, ହେନ ତ ଆଘ କାମ୍ ଦେସି। ତ ମୁଇଁ କାଣା କନି, ଇଟାର ସେ ଯେନ୍ ଡଣ୍ଠଲକେ ହେ ସାଙ୍ଗେ ଏଖା ମୁଇଁ ଭାଜି ଦଉଛେଁ। ଭାଜି ହେଇ ସାରଲା ପରେ ଟିକେ ଟିକେ ଜଷ୍ଟ ଖାଲି ଭାଜି ଦଉଛେଁ, ଟିକେ ଗରମ କରି ଦଉଛେଁ, ଟିକେ ମାନେ ବାସ୍ନା ଟିକେ ଆସ୍ବା ସେ ପ୍ରକାର। ମାନେ ଭାଜଲାଟା କିନି ମିର୍ଚା ଗୁଣ୍ଡ ଟିକେ ଅଲଗା ପ୍ରକାର ବାସ୍ନା ଆଏସି। ଆର୍ ଯଦି ନି ଭାଜିଥିବ ବେଲେ କିନି ଟିକେ କଚା କଚା ବାଗି ବାସ୍ନା ଆଏସି। ତ ହେଥିର୍ ଲାଗି ମତେ କିନି ଜଣେ କମେଣ୍ଟ କରିଥିଲେ, ହସ୍ବାର୍ କଥା, କେତେ ଥର ରେ ମା ବାଏଲ୍କେ ସଲକଉଥିସି ବୋଲିକରି, ଯେନ୍ ମୋର୍ ସର୍ଟସ୍ ଭିଡିଓ ଗୁଟେରେ କମେଣ୍ଟ କରିଥିଲେ ବଲ ତ। ତ ମୁଇଁ ଯେତେ ଥର କିନି ମୋର୍ ବାଲ୍କେ ସକଲୁଥିସି, ବାଲ୍କେ ସଜଉଥିସି, ହେତେ ଥର କିନି ମୋର୍ ମୁହୁଁକେ ବି ସଜଉଥିସି, ଆର୍ ମୁହୁଁକେ ଦର୍ପଣ ଦେଖୁଥିସି। ଜଣେ କିନି କମେଣ୍ଟ କରିଛନ୍ ଝିଲି କୌଶଲ ସୁନ୍ଦରୀ ବୋଲିକରି, ତ କୌଶଲ ସୁନ୍ଦରୀ ତରାକେ ବି ମୁଇଁ ନାଇଁ ଯାଏ, ସିଧା କଥା ଇଟା। ଆରୁ ହେତେ ବି ସୁନ୍ଦରୀ ନାଇଁ ଦିସେ, ବାକି ଏତ୍କି ଯେ କିନି ନିଜକେ ନିଜ୍ ସଭେ ସୁନ୍ଦର ଭାବ, କିଏ କାହାକେ ଗନ୍ଧରି ନାଇଁ ଭାବ। ଦୁନିଆରେ ଯେତେ ଅଛନ୍ ସଭେ ହିଁ ସୁନ୍ଦରୀ ଥିସନ୍ ଆରୁ ସଭେ ହିଁ ସୁନ୍ଦର ଥିସନ୍। ଇ ଗୁଟେ କଥାଟା ମୁଇଁ ସବୁବେଲେ ହିଁ କହେସିଁ। ଆରୁ ହଁ, ହେଟା ଅଲଗା କଥା, ଗୁଟେ ଗୁଟେ ଲୋକ୍ ଟିକେ ଇଟା ଥିସନ୍ ବଲ ତ, ବାକି ସେ ଲୋକ୍ ତାକର୍ ହିସାବେ ସେମାନେ ବି ସୁନ୍ଦର ଏ। ତ ହେମାନେ ବି ଯଦି କିନି ସଜବତର ହେବେ, ବ୍ୟୁଟି ପାର୍ଲର ଯିବେ ଆରୁ ବାଲ୍ ମୁହୁଁ ସବୁ କ୍ଲିନ୍ କରିଦେବେ ବେଲେ କିନି ହେମାନେ ବି ସୁନ୍ଦରୀ ଦିସନ୍, ହେଟା ତ ମାନେ ପୁରାଣରେ ଲେଖା ହେଇଛେ, ଯେତେ ପୁରୁଣା ଫିଲ୍ମ ବି ଦେଖି ପକ, ସବୁତି ହେଇଟା ହିଁ ଦେଖବ। କାରଣ ବିୟୁଟି ପାର୍ଲର ଗଲେ ସଭେ ହିଁ ଚେଞ୍ଜ ହେଇଯାଏସନ୍, ଆର୍ ନିଜର୍ ଯତନ୍ ନେଲେ ସଭେ ହିଁ ଚେଞ୍ଜ ହେଇଯାଏସନ୍। ସେଟା ଥିଲା ଗୁଟେ ଛୋଟିଆଟା ଗୁଟେ କଥାଟେ। ଆରୁ ମତେ କିନି ଘର୍ ବି ହେତେ ସକଲିବାକେ ଭଲ୍ ଲାଗ୍ସି। ମୁଇଁ ଘର୍‌କେ ବି ହେତେ ଥର୍ ମୁଇଁ ସକଲୁଥିସି, ସଜାଲା ବେଡ୍‌କେ ସଜଉଥିସି, ବନ୍ଧାଲାଟାକେ ବନ୍ଧଉଥିସି, ଉଦରାଲାଟାକେ ସଜଉଥିସି, ସଜଉଥିସି, ଫେର୍ ଉଦରଉଥିସି। ଘରର୍ କେନ୍ ଜାଗା ମୁଇଁ ଛାଡ଼ିଛେଁ ବାକି, ହେଟା କହିଦେବେ। ଆରୁ କାଁ କାଣା ମୁଇଁ ଚେଞ୍ଜ ନାଇଁ କରି ପକେଇଛେଁ, ହେଟା ବି ଦେଖିନେବେ, ଯେନ୍ ବି କହୁଥିଲେ। ତ ହେନ୍ତା କିଛି ନାଇଁ ବୋଲ, ତ ସେମାନେ ମତେ ମଜାକ୍ କରିଥିଲେ, ମୁଇଁ ମଜାକ୍ ୱେରେ ହିଁ କହିଛେଁ, ହାର୍ଡକେ ନାଇଁ ନେବେ। ତ ଇନ ତାପରେ ମୁଇଁ ସବୁକେ ବାଛିଦେଲି, ଚିନିକେ ମୁଇଁ ତରଲେଇ ଦେଇଥିଲି। 2 କେଜି ଆନିଥିଲି, 1.5 କେଜି ସେ ଭିତରୁ ମୁଇଁ ୟୁଜ୍ କଲି। ତ ମୁନଗା ଟିକେ ବେଶୀ ଅଛି, ସେଥିର୍ ଲାଗି। ତାପରେ କିନି ଯେନ୍ ଗରମ ମସଲା ମୁଇଁ ଭାଜିଥିଲି, ସେ ଗରମ ମସଲାକେ ମୁଇଁ ପେଷ୍ଟ ମାନେ ପିସି ଦେଲି, ପାଉଡର ବନେଇଦେଲି, ବହୁତ ବାସ୍ନା ବଢ଼ିଆ ଦେସି। ତ ଶାଗ୍ ତୁନ୍‌ରେ ଯଦି ଲଗାବ ବେଲେ ଇଟାକେ ଗରମ ମସଲା କାଏଁ ଯେ କହେସନ୍ ଯେ ମୁଇଁ ନାଇଁ ଜାନେ, ବାକି ଗରମ ତ ନାଇଁ ଥାଏ, ଲେକିନ୍ ଗରମ ମସଲା ଏ ଇଟାର୍ ନାଁ। ତ ଇନ ତାପରେ ଡବାରେ ମୁଇଁ ଭରିଦେନି। ଗୁଟେ ଡବା କିନି ନାଇଁ ହେଲେ ବି 2 ମାସ୍ 3 ମାସ୍ ଆମ ଘରକେ ପଲେଇଯିବା, କାରଣ ଅଳ୍ପ ଟିକେ ଟିକେ ସେଟା ଲଗାଲେ ବହୁତ ଭଲ୍ ତୁନେ ଶାଗେ ବାସ୍ନା ଆଏସି। ଚିନି ତାପରେ ତରଲି ଯାଇଥିଲା ନା, ଟିକେ ଚିପଚିପା ହେଇଯାଇଥିଲା ନା, ତ ଟିକେ ବସ୍ ଖାଲି ଚିପଚିପା ହେଇଥିଲା, ତାର୍ ନାଇଁ ବନୁଥାଇ। ସେନ ଦେଇଦେନି ମୁଇଁ ମୁନଗାକେ, ଆର୍ ମୁନଗାକେ ଟିକେ ବାଗି ଭାଜିଦେମି, ଯେନ୍ ଇନ ମଏଶ୍ଚର କି ପାଏନ୍ ଜାଣା ବି ଥିବା ଟିକେ ମରିଯିବା। ଭାଜିଦେମି ବେଲେ କାଣା, ଯେନ୍ ଚିନି ରସ୍‌ରେ ମିକ୍ସ କରିଦେମି। ତ ତେତେଲ୍‌କେ ଆର୍ ମୁନଗାକେ କରି ଏଖା ସାଙ୍ଗେ ଏଖା ଦଉଛେଁ, ଯେନୁ କି ଇଟା ଦୁଇଟା ଏଖା ସାଙ୍ଗେ ମିକ୍ସ ହେଇଯିବା। ଆରୁ ଫେର୍ ଇନ କିନି ଯେତେବେଲେ ମିକ୍ସ କରବ କିନି ତମକେ ଲାଗ୍‌ବା ଯେ ପାଏନ୍ ନାଇଁ ନା, ଝୋଲ୍ ବିଲକୁଲ୍ ନାଇଁ ନା, ଆର୍ ପୁରା ସୁଖା କଟକଟା ହେଇଛେ ବୋଲିକରି। ତାପରେ ଟିକେ ଯେତେବେଲେ ଭାଜି ଦେବ, ମିକ୍ସ କରତେଲ୍ ଯିବ ବଲ ତ, ସେତେବେଲେ କିନି ପାଏନ୍ ଏତେଟେ ପଜରିବା ଯେ କିନି ତମେ ଭାବ ଯେ ବୁଆ ଏତ୍କିଟେ ପାଏନ୍ କେନ୍ତା କରି ଇ ହେବା ବୋଲି। ତ ମୁଇଁ ବି ହେନ୍ତା ଭାବୁଥିଲି ବଲ ତ, ଯେତେବେଲେ ମୁଇଁ ପାଗୁଥିଲି। ତ ଆପଣମାନେ ଫାଷ୍ଟରୁ ଲାଷ୍ଟ ପତେ ଭିଡିଓକେ ଦେଖିବେ। ଯଦି ଆପଣମାନେ ଯଦି ନାଇଁ ଜାନବାର୍ ବେଲେ ମୁନଗା ଆଚାରକେ ଏନ୍ତା ପାଗବେ, ମୁଇଁ ତ ଏନ୍ତା ପାଗସି ବଲ ତ, ଆରୁ ମୁଇଁ ଆର୍ ବେଶୀ କିଛି ନାଇଁ ଜାନେ। ଆପଣମାନେ ଯଦି ଜାନିଛନ୍ ବେଲେ ମୋର୍ ସାଙ୍ଗେ ସେୟାର କରବେ। ଲେକିନ୍ ମୁଇଁ ସେଟା ଇ ବର୍ଷ ଟ୍ରାଏ ନାଇଁ କରେ, ଆର ବର୍ଷକେ ଟ୍ରାଏ କରମି। ତ ଇନ ଇଟା ଦେଖିପାରୁଥିବେ, ଜିରା ଧନିଆ ପାଉଡର ଆର୍ ମସଲା ପାଉଡର ସବୁ କିନି ମୁଇଁ ଭାଜି କରି, ମିର୍ଚା ପାଉଡର ଇଟା କେତେଟି ହେଇଛେ। ଆରୁ ଇଟା କିନି ବିଲକୁଲ ରାଗ ନାଇଁ ଲାଗବାର୍, ତ ବନେଇ କରି ଟିକେ ଦେଇଛେଁ ଲାଲ୍ କଲର୍ ଆସ୍‌ବା ବୋଲି କରି। ତାପରେ ମିକ୍ସ ମାନେ ସେ ଯେନ୍ ବଜାରରୁ ଘିନି ନାଇଁ ଆନସୁଁ କେଁ, ତ ସେ ମିକ୍ସଟା ଯେନ୍ ଥିସି, ତାର୍ ପକାଲେ ବହୁତ ଲାଲ୍, ଭଲ୍ ଲାଲ୍ କଲର୍ ଆଏସି ନାଇଁ କେଁ? ହେଇ ମସଲା ଗୁଣ୍ଡ ଟିକେ ଦେମି, ଜିରା, ଧନିଆ, ସୋରଷୋ, ମେଥି, ଯାହା ଯାହା ବି ମୁଇଁ ଭାଜିଥିଲି, ସେଟାର ଗୁଣ୍ଡ ଆର୍ ଇ ସବୁକେ ଦେଇ କରିକିନି, ସିଆଡ଼େ ତ ବସେଇ ଦେଇଛେଁ ବଲ ତ, ଢାକି ଢାକି ଟିକେ ଟିକେ ଭାଜି ଦଉଛେଁ। ଘରକେ ବାହାରକେ, ଘରକେ ବାହାରକେ ହେଇଯାଉଥିଲି ମୁଇଁ, କାଁ କର୍ମା କହ? ଇଆଡ଼େ କିନି ଘରେ କିଏ ନାଇଁ ନା, ମୁଇଁ ଗୁଟେ ଲୋକ୍ ଅଛେଁ, ସେ ବାହାରେ କିଏ ଗୁଟେ ଜଗିଥରେ ବୋଲିକରି ବି କାହାକେ କହିପାରେ ନାଇଁ ନା, କାରଣ ମୋର୍ ଦୁଇଟା ଛୁଆ ଯାଇଛନ୍ ଟିଉସନ୍, ଗୁଟେ ସ୍କୁଲରେ ଟିଉସନ୍ ପଢ଼୍ସି ଆର୍ ଗୁଟେ ଯାଏସି ଆର୍ ଗୁଟେ ଘରକେ। ତ ଇନ ନୁନ୍ ବି ଟିକେ ଦେଇଥିଲି, ତାର୍ ପରେ କିନି ଇଟାକେ ମୁଇଁ ଢାକି ଢାକି କରି ଭାଜୁଥିଲି, ମାନେ ମିକ୍ସ କରିତେଲ୍ ଯାଉଥିଲି। ତାପରେ ଯେତେବେଲେ କିନି ଦେଖିପାରୁଥିବେ ପାଏନ୍‌ଟା ହେଇଯାଇଥିଲା, ପଝରି ଯାଇଥିଲା। ତ ଇନ ତାପରେ ମସଲା ଗୁଣ୍ଡକେ ଦେଇଦେମି। ମସଲା ଗୁଣ୍ଡକେ ଯେନ୍ତା ଦେମି କିନି ହେନ୍ତା ଉତରେ ପକାମି। ଯଦି ଇଟା କିନି ଜୁଏରେ ଟିକେ ଆର୍ ଟିକେ ସିଝୁ ବେଲେ ନେଇକେ ସେ ମସଲାରଟା ଯେନ୍ ପୁଡ଼ା ପୁଡ଼ା ବାସ୍ନାଟା ନେଇକେ ହେଟା ଆଏସି, ଭଲ୍ ବିଲକୁଲ ନାଇଁ ଲାଗେ। ଗଲା ଥର ମୁଇଁ ହେନ୍ତା କରିଦେଇଥିଲି, ମାନେ ଯେନ୍ ଚିନି ରସ୍‌ରେ ଏଖା ପକେଇ ଦେଇଥିନି କିନି ପୁରା ପୁଡ଼ା ପୁଡ଼ା ବାସ୍ନା ଆସୁଥିଲା, ବିଲକୁଲ ବି ଭଲ୍ ନାଇଁ ବାସୁଥାଇ। ଆର୍ ଯେନ୍ ମସଲାର ଯେନ୍ ବାସ୍ନାଟା ନାଇକେ ହେଟା ତ ଟୋଟାଲି ହିଁ ହଜି ଯାଏସି। ଯେନ୍ ମେଥିର ବାସ୍ନା, ପାନମୁହୁରିର ବାସ୍ନା, ସୋରଷର ବାସ୍ନା, ଜିରାର ବାସ୍ନା, ଇ ଯେନ୍ ବାସ୍ନା ନାଇକେ ଏଥି ତ ଆଚାର୍ ବନସି, ଆର୍ କାଏଁଥି ଆଚାର୍ ବନସି କହ? ଆଉ ମୁଇଁ ତ ସିମ୍ପଲ୍ ତରିକାତି ବନାସି, ଆପଣମାନଙ୍କୁ କେନ୍ତା ଭଲ୍ ଲାଗ୍ସି ଯେ ଆପଣମାନେ ମତେ କମେଣ୍ଟ କରି କରି ଜରୁର ସେ କହେବେ। ତ ମୁଇଁ ଯେତେବେଲେ ମିକ୍ସ କରିଥିନି, ଦେଖି କରିକିନି ମତେ ଲାଗୁଥିଲା ମସଲା ଗୁଣ୍ଡଟା ବହୁତ କମ୍ ହେଇଯାଇଛେ ବୋଲିକରି, ଆର୍ ମତେ ଲାଗୁଥିଲା ବି ବହୁତ କମ୍ ହେଇଯାଇଛେ ବୋଲିକରି। ଲେକିନ୍ ଯେତେବେଲେ କିନି ଟିକେ ଥଣ୍ଡା ହେଲା, ତାର୍ ପରେ ଯାଇକରି ମୁଇଁ ଜାନି ପାରଲି ଯେ ମସଲା ଗୁଣ୍ଡଟା କମ୍ ନାଇଁ ହେବାର୍ ଆର୍ ବହୁତ ଭଲ୍ ହେଇଛେ ବୋଲିକରି। ତ ମୁଇଁ ଦେଖଉଛେଁ ଆପଣମାନଙ୍କୁ, ଦେଖ ବ୍ୟାକ୍ କ୍ୟାମେରାରୁ। ଆର୍ ଆର ଦିନର ଇଟା ଥିଲା ଭ୍ୟୁ, ଯେନ୍ଟା କି କିଛି ଏନ୍ତା ବନି ଯାଇଥିଲା ଆମର ଯେନ୍ ମୁନଗା ଆଚାର୍। ମସଲା ବି ବହୁତ ଭଲ୍ ଲାଗିଥିଲା ଆର୍ ବହୁତ ଭଲ୍ ବନିଥିଲା। ତ ସରିଗଲା କାମ୍ ଆଜିର ଫାଇନାଲି। ଆରୁ ମତେ ପୁରା ଝାଲ୍ ପୁରା ଯେନ୍ତା ହେଇଯାଇଛେ ଯେ କାଣା କହେମି, ପୁରା ମାନେ ଝାଲ୍ ନାଲ୍ ହେଇକରି ପୁରା ଅବସ୍ଥା ଜିନିଷ କିନି। ତାର୍ ପରେ ମୁଇଁ ଆସ୍‌ନି ଘରକେ, ମତେ ସୁର୍ ଆସ୍‌ଲା ଯେ ହଁ, ବାପା ତ ନଡ଼ିଆ ଦୁଇ ଫାଲ୍ ଦେଇଛନ୍, ସେ ନଡ଼ିଆର କାଣା କର୍ମା? ତ ସେ ନଡ଼ିଆର ବନାମା ଆମେ ଆଇସ୍କ୍ରିମ୍। ତ ନଡ଼ିଆର ଯେନ୍ ନାଇକେଁ କୁରା ଥିସି ନାଇକେଁ, ହେଇଟା ଦେଲେ ଟିକେ ଏତେ ଭଲ୍ ନାଇଁ ଲାଗେ, ସବୁ ତଲେ ବସି ଯାଏସି ତ। ହେଥିର୍ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ ଇଟାକେ ଛାନି ଦଉଛେଁ। ଯେନ୍ କୁରାଟା ଅଛେ କିନି, ହେଟାକେ ଦୁଇ ତିନ୍ ଥର୍ ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେନି, ପାଏନ୍ ଟିକେ ଟିକେ ଦେଇକରି ଅମୁଲ ପାଉଡର ସାଙ୍ଗେ ମିକ୍ସ କରିଦେଲି। ଏତେ ଭଲ୍ ବନିଥିଲା ଆଇସ୍କ୍ରିମ୍ କିନି, ମାନେ ବିଶ୍ୱାସ ନାଇଁ କରବେ ଜାନିଛ, ପୁରା ଏତେ ଭଲ୍ ବନିଥିଲା। ଦେବ୍ କିନି କାଁଟା କହୁଛନ୍ ଯେ ଗୁରସ୍ କାହିଁରୁ ପାଏଲ ବୋଲିକରି। ତ ଇଟା ଗୁରସ୍ ନାଇଁ ସେ ଗୋ, ଇଟା ତ ନଡ଼ିଆର ଗୁରସ୍। ସେଥି ବସ୍ ଖାଲି ଅମୁଲ ପାଉଡର ଟିକେ ମିକ୍ସ କରିଦେଇଛେଁ, ଗୁରସ୍ ଗୁରସ୍ ବାଗି ଟେଷ୍ଟ ଆସ୍ବା ବୋଲିକରି ବେନି। ଯେତେବେଲେ ଜମିଗଲା ସେତେବେଲେ ଯାଇକରି ହେନ୍ତା ବୋଲିଥିଲେ। ତ 10 ଟଙ୍କାର ଅମୁଲ ପ୍ୟାକେଟ୍, 5 ଟଙ୍କାର ଚିନି ଦେଲେ କେତେଟେ ବରଫ ବନି ଯାଉଛେ। ଲେକିନ୍ ଆମେ ଯେନ୍ ଦୁକାନୁ ଘିନି କରି ଖାଏସୁଁ, କାଣା ଆମକେ ଭଲ୍ ଲାଗ୍ସି କେଁ କହ? ବିଲକୁଲ୍ ଭଲ୍ ନାଇଁ ଲାଗେ। ଫେର୍ ବି ଆମେ ସେଟା ଘିନି କରି ଖାଏସୁଁ। କାଏଁ ଯେ ଘରେ ବନେଇ କରି ନାଇଁ ଖାଏବ, ଯଦି ଯାହାର ପାଖେ ଫ୍ରିଜ୍ ଅଛେ? ମୁଇଁ ପରେ ହେଥିର୍ ଲାଗି ମୋର୍ ୟୁଟ୍ୟୁବ୍ ପଇସାରେ 2 ମାସର ପଇସା ଠୁଲେଇ କରି ଆନିଛେଁ ଜାନିଛ, 20,000 ଟଙ୍କା ଗନି ଗନି କରି ସେଟା ବି ଫ୍ରିଜ୍ ଆନିଛେଁ। ତ କାଏଁ ଯେ ବରଫ ବନେଇ କରି ନାଇଁ ଖାଏମି? ଖରା ମାସ୍ ଗୁଟେ ହେନ୍ତା ହେନ୍ତା ପଲେଇ ଯିବା, ମୁଇଁ ତ ଶୀତ୍ ମାସେ ବି ବରଫ ବନେଇ କରି ଖାଇଦେମି। ହେନ୍ତା ଲାଗ୍ସି, ବାକି ନି ଖାଏ ମୁଇଁ। ଯଦି ଖାଏମି ବେଲେ ସର୍ଦି ଖାସି ହେବା ଯେ ହେତେବେଲେ ପଇସା ବି ତ ମୁଇଁ ଗନମି ହେତେବେଲକେ। ତ ହେଥିର୍ ଲାଗି ମୁଇଁ ବରଫ ନାଇଁ ଖାଏ ଥଣ୍ଡା ଦିନେ ବଲ ତ, ବାକି ଖରା ଦିନେ ତ ଖାଇ ପାର୍ମା ନା। ତ କେତେଟେ ବନିଗଲା ଦେଖିପାରୁଥିବେ। 15 ଟଙ୍କାରେ ନଡ଼ିଆର ଯେନ୍ ଇଟା ନେ ବାହାରିଥିଲା କେଁ, ହେଟାକେ ମୁଇଁ ଶୁଖେଇଦେମି, କେବେ କାଣା ମିଠା ଗୁଟେ ବନାମି, ଯେନ୍ଟା ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ବଢ଼ିଆ ବନସି, ବାକି ଫ୍ରିଜରେ ଦେଲି ଝପେ। ଫାଇନାଲି ଆଇସ୍କ୍ରିମ୍ ବନା ସରିଗଲା, ଆଚାର ପାକବାର ବି ସରିଗଲା। ହଁ, ଟିକେ ଆଚାର ଟିକେ ମାନେ ମସଲା ଟିକେ କମ୍ ହେଇଛେ, ବାକି ଚଲବା। ପଛେ ଯେତେବେଲେ ଯେନ୍ ଆଚାରଟା ବନସି କିନି ମସଲା ଟିକେ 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 ମୋଟା ହେଇ ବସସି। ଯଦି ହେବା ଫେର୍ ଟିକେ ବନେଇ କରି ମସଲା ଗୁଣ୍ଡ ଦେଇଦେମି, ହେତି କାଣା ଅଛି ନି କେଁ। ତ ବସ୍ ଚାଉଲ୍ ଟିକେ ଲଗେଇ ଦେସି। କେତେ ସୁନ୍ଦର ହେଇକରି ଫୁଟିଛେ ଦେଖ ଫୁଲ୍ ଗଛ୍, ପୁରା ଝୁପା ଝୁପା ହେଇଛେ। ଆରୁ ଇ ଫୁଲ୍ ଗଛର୍ ଫୁଲ୍ କିନି ବସ୍ ଖାଲି ଆମର୍ ଶିବ ମନ୍ଦିର୍କେ ଯାଏସି ପୂଜା ଲାଗି। ଆରୁ ଖୁଚି ତ ଆମେ ହେନ୍ତା ବି ପ୍ରାୟ ନାଇଁ ହଉଁ, ବାଇ ଚାନ୍ସ ଖୁଚେସୁଁ। ତ ବାସ୍ ସେଟା ଥିଲା କଥା। ଆରୁ ଅଣ୍ଡା ଟିକେ ସିଝେଇଛେଁ, ରାନ୍ଧମି, ଝୋଲ୍ କରମି। ଆୟୁ ତ ନାଇଁ ନା, ବହୁତ ମିସ୍ ଲାଗୁଛେ ଆୟୁକେ। ସବୁବେଲେ ଥିଲା ଟିକେ କଲ୍ କଲ୍ କିନି, ଏ ବାବୁ ନେଇ ହ, ଏ ନନି ନେଇ ହ, ଦୁଇଟା ମାର୍ ଲାଗୁଥିସନ୍। ଲେକିନ୍ ଆୟୁ ନାଇଁ ଥିଲେ କିନି ଅନସିଆ ଗୁଟେ ଲୋକ୍ ପୁରା ତୁମ୍ ଜାନିଛ, ବିଲକୁଲ୍ କଲ୍ କଲ୍ ନାଇଁ। ମାର୍ ଲଗା ଲୁଗି ନାଇଁ, ଦୁଇଟା କିନି କଥା ହେବାର, ଚାରେ ମାର୍ ଲାଗୁ ହେଁ, ଚାରେ ମାର୍ ଲାଗୁ ହେଁ, ମାନେ ଖେଲ୍ ଖେଲବାଟା ଖାଲି ମାର୍ ଲଗାଥିସି ଆମର୍ ଘରେ। ତ ବସ୍ ଦେବ୍ ଯାଇଛନ୍ ସାମାନ ବୁଲେଇ, ତରବୁଜ ଢେର୍ ସାରା ଆନିଛନ୍, ତରବୁଜକେ ଭିତର୍ କ୍ୱାର୍ଟରରେ ରଖମା ବୋଲଛନ୍। ଦେଖୁସି। ମୁଡ଼ର୍ ବାଲେ ଲଗା ବେଲେ କପାଲେ କିଏ ଲଗାସି? ମୁଡ଼ର୍ ବାଲେ ଲଗା। ଏ ସାତ ଥର୍ ତେଲ୍ ଲଗେଇଥିବା ନା ଅଂଶିକା ବଲବାଟା। ମୁହୁଁ ତି, ମୁଡ଼ର୍ ବାଲ୍ ତି ଖାଲି ତେଲ୍ ଲଗଉଛି ଆଜ୍। ମୁଡ଼୍ ଛଡ଼େଇ ତି ଖାଲି ତେଲ୍ ଲଗଉଛି। ଚପା ଚେରେ ବାଇ ଦିଶବା ଇଛନ୍। ଆ ତ ସାନା ଦେଖ ମୁହୁଁକେ। କେନ୍ତା ଦିଶଛୁ? ଭଲ୍ ଦିଶୁଛେ। ହେ ଦିଶଛି ରେ, ଭଲ୍ ଦିଶଛି ରେ। ଇଛନ୍ ଫେର୍ ଲଗେଇ ହେଇଥିଲା, ହେଦି। କେତେ ତେଲ୍ ଲଗେଇଛି ଆଜି ନାଇଁ କହନା, ଡବା ଅଧା କରିଦିଛେ ମୋର୍ ବାଦାମ ଅଏଲ୍। ଚାଉଲ୍ ଟିକେ ଲଗେଇ ଯାଏ ସେ। ବାଦାମ ଅଏଲ୍? ବାଏ। ବାଏ। କାଣା, କାଣା, କେନ୍ତା ଟୁକେଲ୍ ଦେଖନୁ। କାଁ, ପିଟମି ଦେଖ, ପିଟମି ଦେଖ, ମା ହେ ମୁଇଁ, ମା ହେ ଦେଖ, ମା ହେ। କାଲକେ କିନି ଆମର୍ ଅଂଶିକା ପରେ ଆଇସ୍କ୍ରିମ୍ ଘିନି କରି ନାଇଁ ଖାଏ, ଯେନ୍ଟା ବନା ହେଇଛେ ଘରେ ହେଟା ହିଁ ଖାଏବା। ନେଇ ଭି ଜାନୁମା ଶାଢ଼ୀକେ। କାଲକେ ପ୍ରହରୀ କେନ୍ କେନ୍ ଦେଖି ଯିବନୁ, ଆମେ ତ ଦେଖି ଯିମୁ। ତୁଇ ଯିବୁ କେଁ? ଇଏ! ଯିବ ଏ ଗାଛିରେ, ନାଇଁ ପି, ନାଇଁ ପି, ନାଇଁ ପି। ଇଟା ଥିଲା ଆମର୍ ଘର୍ ତି କଲର୍ ମସଲା ଗୁଣ୍ଡ, ଯେନ୍ଟା କି ବଜାରେ ମିଲସି। 50 ଟଙ୍କା ଦେଲେ କିନି ବନେ ଟିକେ ଦେସି, ଲେକିନ୍ 50 ଟଙ୍କାରେ ହେତ୍କି ମସଲା କାଏଁ ଯେ ନାଇଁ ଆସେ, ଆର୍ 50 ଟଙ୍କାରେ ହେତ୍କି ଗୁଣ୍ଡ କେନ୍ତା ଆଏସି? ମୁଇଁ ହେ ଜିନିଷଟା ବୁଝି ନାଇଁ ପାରେ। 50 ଟଙ୍କାରେ ତ ପୁରା ଜରେ ଗୁଣ୍ଡ ଦେସି, ଆରୁ 50 ଟଙ୍କାର ଯଦି ଜିରା, ଧନିଆ, ମସଲା ଇଟା ମାନେ ଆନବ ବେଲେ ପୁରା ଏତେଟେ ଦୁଇ ବଟନା ହେବା, ଜାନିଛ। ତ ହେତ୍କି କେନ୍ତା ଆର୍ କମ୍ ଦେସି ବୋଲିକରି ଭାବସିଁ, ଲେକିନ୍ ଗୁଣ୍ଡରେ ତ ଟିକେ କମ୍ ଦେବାର୍ କଥା ନି କେଁ? 50 ଟଙ୍କାର ଗୁଣ୍ଡ ଆନମୁ ବେଲେ କିନି ଆମେ ପୁରା କେତନି କେ ଦିନ ବସ୍ ଖାଲି କିନି ଟାଇମ୍ ପାସ୍। ଯେବେ ଯଦି ମସଲା ବାଟବାର ମୁଡ୍ ନାଇଁ ହେବା, କେବେ ଯଦି ଲାଇଟ୍ ନାଇଁ ଥିବା, କେବେ ଯଦି କାଣା ଯଦି ହଠାତ୍ ରାନ୍ଧବାକେ ପଡ଼ବା, ତ ଆମେ ହେନ୍ତା ଦିନ୍ ମନ୍ଥି କିନି ମସଲା ଗୁଣ୍ଡ ଆମେ ୟୁଜ୍ରେ ନେସୁଁ। ତ ଇଆଡ଼କେ ଭାତ୍ ବସେଇ ଦେଇଛେଁ, ସେଟା ବି ଏଡ଼କିଟା ଗଞ୍ଜେ, ଆରୁ ଯେନ୍ ନୂଆ ଚୁଇଲ୍ କିନି ହେଟା ଯେ ମୁଇଁ ବାହାର୍ କନି, ଏନ୍ତା ବଢ଼ିଆ ଜଲୁଥିଲା ଯେ କାଣା କହେମା। ତ ଚାଲନ୍ ଫିର୍ ମସଲା ଟିକେ ବାଟ୍ସି, ଅଣ୍ଡା ଟିକେ ସିଝାମି। ଅଣ୍ଡା ସିଝେଇ ଦେଇ ସାରିଛେଁ ଅଲରେଡ଼ି ବଲ, ତ ବସ୍ ଖାଲି ହିଟାବାର୍ ବାକି ଥିଲା। ଭାତ୍ ବସେଇ ଦେଇ କରି କିନି ଭିତରେ ଭିତରେ ଜୁଏ ଧରୁଥିଲା, ତ ବହୁତ ଭଲ୍ ଜଲୁଥିଲା। ମତେ ଜୁଏର ଆଜି ଟେନସନ୍ ନାଇଁ ଥିଲା। ହିଆଡ଼କେ ପୂର୍ବ ଦିଗ ଆଡ଼କେ ମୁହୁଁ କରିକିନା କିନି ରାନ୍ଧସି ବେଲକେ କିନି କୁହୁଲାଟା କିନି ମୁହୁଁ ବାଟକେ ଆଏସି। ତ ଆଜ୍ ଦକ୍ଷିଣ ଦିଗ ବାଟକେ ଚୁଇଲ୍ ଯେତେବେଲେ ମୁଇଁ ରଖିଛେଁ କିନି, ସେତେବେଲକେ ସେ ଆଡ଼କେ ଏକା ପୂର୍ବ ଦିଗ ଆଡ଼କେ କୁହୁଲା ଯାଉଛେ। ତ ହେତିର୍ଲାଗି ସେ ଚୁଇଲ୍ର ପଛ୍ ଆଡ଼େ ବସିକରି ଯାଇକରି ମତେ ରାନ୍ଧବାକେ ପଡୁଛେ, କାରଣ ସେ ଆଡ଼େ ତ କୁହୁଲା ଯେନ୍ ବତରେ ଯାଉଛେ ଯେ ନିଜକେ ହିଁ ଦେବତା ବାଗି ଫିଲ୍ ହେଲାନ, ଆର୍ ଧୂପ୍ ଆଲତି କିଏ ଦଉଛେ ବାଗି। ତ ଅଣ୍ଡା ତିନିଟା ଥିଲା, ସକାଲେ ମୁଇଁ ନାଇଁ ଖାଇଲି ନା। ଦେବ୍ କହୁଥିଲେ ଯେ ଅଣ୍ଡା ଗୁଟେ ଅମଲେଟ୍ କରି କରି ଖାଇ ପକନି କାଁ ବୋଲିକରି, ତ ମୁଇଁ ଅଣ୍ଡା ଅମଲେଟ୍ ନାଇଁ କଲି, ନାଇଁ ଖାଇଲି। ତିନିଟା ଅଣ୍ଡା ଥିଲା, ସେଥି ଆଲୁ ଦୁଇଟା ଦେଇକରି ମୁଇଁ ସିଝାଲି, ସିଝେଇ କରିକିନି ଇଟାକେ ମୁଇଁ କରମି ଝୋଲ୍। ତ ବସ୍ ସେଟା ଥିଲା କଥା। ଆର୍ ଦେଖୁ ଦେଖୁ ପୁରା ଅନ୍ଧାର ହେଇଗଲା। ଦେଖୁଛ କିନି, କାମ୍ କରୁ କରୁ କେ ଅନ୍ଧାର ହେଇଦେ ବେଲା ହେଇଥିବାର୍, ହେଇଦେ ବେଲ୍ ବୁଡ଼ି ଯାଉଛେ, ସୋର୍ ବି ନାଇଁ ମିଲବାର୍। ଆଘେ କିନି ମୁଇଁ 5 ବଜେ ତକେ, ଏକ୍ଚୁଆଲି ଛୁଆମାନେ ଛୋଟ୍ ଛୋଟ୍ ଥିଲେ ଆର୍ ମୋର୍ ଆୟୁ ବହୁତ୍ ଛୋଟ୍ ଥିଲା, ତ 5 ବଜେ ତକେ ମୁଇଁ ରାନ୍ଧି ବାଢ଼ି ସାରିକରି ମୋର୍ ମାନେ 99% କବାର୍ ସରି ଯାଇଥାଏ ନା ଜାନିଛ। ଆରୁ ସକାଲ୍ ପତେକେ ମାନେ ଖୁରିଗିନା ବି ରାତିଟା ମୁଇଁ ମାଞ୍ଜି ଦେଇଥିମି ନା ଜାନିଛ। ହେତେବେଲେ ସବ୍ ଖୁରିଗିନା ମାଞ୍ଜି ଦେଇଥିମି, ବସ୍ ଖାଲି ଥାଲି ଗୁଟାର୍ ଗିନା ଗୁଟେ ଥିବା, ସେଟାକେ ରାତି ହିଁ ଧୁଇଦେମି ମୁଇଁ। ଖାଇ ସାରଲା ପରେ ସବୁ ମେଲାମୁଲି କରି କରି ମୁଇଁ ସବୁ ମାଞ୍ଜି ପକେଇଥିମି। ଲେକିନ୍ ଏବେ କେନ୍ତା କରି ଏତ୍କି ଜଲ୍ଦି ଟାଇମ୍ ଭାଗି ଯାଉଛେ ରେ। ମତେ ମାନେ ଯାହା ଯେନ୍ତା କରି କରି ବି କାମ୍ କଲେ ସେ କାମ୍ଟା ମୋର୍ ନାଇଁ ଦିଶୁଛେ, ଆରୁ ସେ ଟାଇମ୍ଟା ମତେ ନାଇଁ ପୁରୁଛେ, ହେନ୍ତା ବାଗି କଥା ହେଇଯାଉଛେ। ତ ମସଲା ଭାଜିଦେଲି, ମସଲା ଭାଜି କରି ପାତଲଘଣ୍ଟାକେ ଭାଜିଦେଲି, ତାପରେ ଇନ ଅଣ୍ଡା ଦେଇଦେମି, ଆରୁ ଅଣ୍ଡା ଦେଇକରି ବସ୍ ଝୋଲ୍ କରିଦେମି ତ ସରିଗଲା। ଅଣ୍ଡା ତୁନ୍ ରାନ୍ଧବାର୍ ଥିଲେ କିନି ବହୁତ ଜଲ୍ଦି ହେଇଯାଏସି ଜାନିଛ। ମାଛ୍ ମତେ ବହୁତ ଇରିଟେଟ୍ ଲାଗ୍ସି ରେ ବୁଆ। ପହେଲା ତ ମାଛ୍କେ ଧୁଅ, କାଟ, ତାପରେ ଧୁଅ, ତାପରେ ଭାଜ, ତାପରେ ଯାଇକରି ଝୋଲ୍ କର। ମା ଗୋ, ଏତ୍କି ପରିଶ୍ରମରେ ବାଗି ଲାଗ୍ସି। ତ ଅଣ୍ଡା ଝୋଲ୍ଟା 2 ମିନିଟ୍ରେ ହେଇଯାଏସି ରେଡି। ଆମର ଅଂଶିକା ସବୁଦିନ କୁଣିତି ପଇସା ଗଲାସି, ଭେରି ଗୁଡ୍ ଟୁକିଲେ। ଆର୍ ଫୋନ୍ ଦେବୁ ଯେ। ହଏ, ଆର୍ ଫୋନ୍ ବି ଦେମି ମୁଇଁ। କାକେ? ଅଂଶିକାକେ। ମତେ ଦବ କିନି? ଦେ। ଇସ୍, କେତେ ଦୂର ପଇସା ହେଲା ନା, ଦେଖା, ଦେଖା। ଇ ପତେ ହେଲା ନା, ଦେଖ, ପଇସା ପୁରା ଭର୍ତ୍ତି ହେଲା ନା, ଦିଶୁଛି ଡୁକଡୁକା ତେଲ୍। ଆମେ କାଟମୁ ନା ଇଟାକେ, ମରିଯିବା। ଇସ୍। ମୁଇଁ କିନି ସବୁଦିନ ଚେଷ୍ଟା କରସି ଯେ କିନି ଇ କପଡ଼ା ଗଦାଟା ସବୁଦିନ ଚହତିକି ରଖମି ବୋଲିକରି, ଲେକିନ୍ ମୋର୍ ତ ଦ୍ୱାରା ହୁଏ ନାଇଁ। ତେଲ୍ ଲଗେଇଛି ଯେ ଆଜ୍ କେନ୍ତା ଦିଶୁଛି ଅଂଶିକା ଦେଖ। କାଲକେ ଫେର୍ ଥରେ ମୁଡ୍ ଛଡ଼ାବୁ ଜାନିଛୁ, ଜଡ଼ା ତେଲ୍ ବାଗି ପୁରା, ମାନେ କାଣା କହେମି? ମୁଇଁ କିନି ତ, ଏଟା ତ ଗୁରା, ଗୁରା ସେ ଟୁକିଲେ ଦେ। ଏନ୍ତା କଥା ପଦେ କହେଲେ ଯେ ତାକର୍ କଥାକେ ମତେ କାଟବାକେ ପଡ଼ିଦେଲା। କାଏଁ କରବ କହ, ୟୁଟ୍ୟୁବରେ ସୁନେଇ ନାଇଁ ହୁଏ। ତାପରେ କିନି ଇନ ତରବୁଜ ଆନିଥିଲେ ବହୁତ ସାରା, ତ ସେ ତରବୁଜ ମାନକେ କିନି ଆମେ ଇନକେ ଦୁହୁରାଲୁ। ଆଜ୍ ପୁରା ଥକାବଟ ବାଲା ଦିନ ଥିଲା ମୋର୍। ତାପରେ ଯେନ୍ତା ଆମେ ତରବୁଜକେ କାଟିଛୁଁ କିନି ଗୁଟିଏ ଆନିକରି, ପୁରା ସେଟାର୍ କିନି ଏନ୍ତା ଝୁଲ୍ ବାହାରି ଗଲା ଯେ କିନି ଧର ଧର ଦେବ୍ ମୁଇଁ ଧରଲୁ, ଆର୍ ସେଟାକେ ନେଇକରି ଫିକଲୁ, ମତେ ତ ଖରାପ ଲାଗଲା। ତାର୍ ପରେ କିନି ଇନ ଆନି ଦେଇଥିଲେ ଜିଲେବି ଆର୍ ପକୋଡ଼ି, ତ ମୁଇଁ ଟିକେ ଖାଇ ପକାଲି। ଖାଇ ସାରଲା ପରେ କିନି ଭାତ୍ ଖାଏମା। ଏଇଟା ଯାଇଥିଲେ ଯେନ୍ ଆଡ଼େ ପ୍ରହରୀ ହେବା କାଲକେ କିନି, ସିଆଡ଼େଟା ଦେଖି ଯାଇଥିଲେ। ଦୁଇଟା ପଙ୍ଖା ଚାଲୁଛେ, ଫିର୍ ବି ଏନ୍ତା ଗରମୁଛେ ଯେ ନାଇଁ ରହି ହେବାର୍। ଦୁଇଟା ପଙ୍ଖା ଚଲେଇ କରି ହିଁ ରହବାକେ ପଡୁଛେ। ତ କାଣା କହେମା, ଦେଖ, ମୋର୍ ମୁହୁଁରେ ହିଁ ଝାଲ୍ ଦିଶୁଛେ, ଆପଣମାନଙ୍କୁ ଜଣା ପଡୁଛେ କି ନାଇଁ ଯେ। ତ ଭିଡ଼ିଓଟାକେ ଇନ ଏଣ୍ଡ କରୁଛେଁ, ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ତ ବାଏ ବାଏ।